ନୂଆଖାଇ ବାସି ଦିନର୍ ରକ୍ତି ଦେଖିକରି ଲାହାତ୍ ହିପିଗଲା ଆରୁ ଖାଇକରି ଦିଲ୍ ଖୁସ୍ ହେଇଗଲା। ଦମ୍ ଧର ଟିକେ, ପହେଲାରୁ ଦେଖମା ନା। ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲସେ ଥିବେ, ଆମେ ବି ଭଲସେ ଅଛୁଁ ଆଉ ଭଲସେ ନୂଆ ଖାଇଥିବେ। ତ ଆମେ ବି ଭଲସେ ନୂଆ ଖାଇନୁ ପୁରା ଧୁମଧାମରେ। ଆଉ ଆଜି ହଉଛେ ନୂଆଖାଇ ବାସି, ଆଉ ନୂଆଖାଇ ବାସିରେ ଆପଣଙ୍କର ଗାଁରେ କାଣା କରସନ୍ ଯେ କମେଣ୍ଟରେ ଜଣାବେ। ଆମର୍ ଗାଁରେ ତ 10-15 ଲୋକ୍ ମିଶିକରି ଗୁଟେ ମେଲଛାକେ ଆନସୁଁ, କାଟିକରି ଭେଜି କରସୁଁ, ଆଉ ସମକୁ ସମାନ ଭାଗ କରସୁଁ, ପୁରା ସବୁ କିଛି ସମାନ, ଯେନ୍ତାକି କଲଜା ଫପସ ସବୁ ପୁରା ଭାଗ ଭାଗ ହେସି, ଯେନ୍ତାକି ଚର୍ବି ସବୁ ପୁରା ଏନ୍ତା ଭାଗ ଭାଗ ହେସି। ତ ଚାଲୁନ୍ ଦେଖଉଛେଁ କେନ୍ତା କରି ଭାଗ ଭାଗ କରସୁଁ ଆମର୍ ଗାଁରେ, ଆଉ ଆପଣଙ୍କର ଗାଁରେ କାଣା କରସନ୍ ଯେ କମେଣ୍ଟରେ ଜଣାବେ। ଓକେ, ଚାଲୁନ୍ ଦେଖଉଛେଁ। ଦେଖ, ମେଲଛାକେ କାଟି ସାରଲା ପରେ ଜରିରେ 15 ଭାଗ କରାହଉଛେ। କାଁ କରି ବୋଇଲେ ଆମେ 15 ଲୋକ୍ ଥିନୁ ଯେ ହେଥିର୍ ଲାଗି 15 ଭାଗ କରାହଉଛେ। ଆଉ ଆପଣମାନେ ତ ଜାନିଥିବେ, ଆଘୋ ଶାଗୁନ୍ ପତରରେ ଭାଗ କରୁଥିଲେ। କାଁ କରି ବୋଇଲେ ଆଘୋ ମାନେ ପଲିଥିନ୍ ଏନ୍ତା ଜରି ନି ମିଲୁଥେ ନା, ତ ଏବେ ପଲିଥିନ୍ ଜରି ମିଲୁଛେ ବୋଇଲେ ଫେସନେବଲ୍ ହେଇଗଲାନ ବୋଇଲେ ଆମେ ପଲିଥିନ୍ ଜରିରେ ହିଁ ଭାଗ କରୁଛୁଁ। ଭେଜି କରିବେ ବେଲେ ଗୁଟେ ଫାଇଦା ଅଛେ, ଯେନ୍ଟା କି ରକ୍ତି ଟିକେ ଖାଇ ପାରବେ। ଆଉ ହେଥିର୍ ଲାଗି ମଣ୍ଟୁକେ ଦେଖୁଛ ତ କେନ୍ତା ପୁଟା ପୁଟିକେ ସାଫ୍ କରୁଛେ ଯେ ପୁରା ବାଲ୍ଟିର ପାଏନ୍ ଥି ଧୁଇ ଧୁଇ କରି। ଦେଖ, ଫାଇନାଲି ଆମର୍ ରକ୍ତି ରେଡି ହେଇଗଲା। ତାର୍ ପରେ ଦନାରେ ରକ୍ତି ବାଢ଼ବାରଟା ବି ଷ୍ଟାର୍ଟ ହେଇଗଲା। ପହେଲା ତ 15 ଲୋକର୍ ଲାଗି 15 ଦନା ବଢ଼ା ହେଲା, କାଁ କରି ବେଲେ ଦନେ ଦନେ ଘରକେ ନେବେ, ଘରର୍ ଲୋକ୍ ଖାଇବେ ବୋଲି। ଆଉ ଏକ୍ସଟ୍ରା ଚାର୍ ପାଞ୍ଚ ଦନା ଯେନ୍ ବଢ଼ା ହେଲା, ଏଟା ଆମେ ଖାଇବାର୍ ଲାଗି। ରକ୍ତିକେ ଦେଖ, ଯେନ୍ତା ଦିଶୁଛେ ଯେ କେନ୍ ନି ଲାହାତ୍ ହିପି ଯିବା, ମୋର୍ ତ ଲାହାତ୍ ହିପି ଗଲା। ଆଉ ଖାଇଦେନି ଯେ ପୁରା ଦିଲ୍ ଖୁସ୍ ହେଇଗଲା। ସତ୍ କଥା କହେବାକେ ଗଲେ ବହୁତ ବଢ଼ିଆ ଟେଷ୍ଟ ମାଧବ ବାବୁ ବନେଇଥିଲା। ମାକେ ବାସି ଆର୍ ରକ୍ତି ଖିଆ ମଜା। ଏ ମା ଗୋ, ଜୁହାର ମା। ଇଟା ତ ବାସି ନି ଖାବୋ, ପାଉଚ୍ ପିଇଲେ। ଇନୁ ଆର୍ କାଁ ମଜା ପାଇଲୁ ରେ ପିଲା? ଏ ମା, ଜୁହାର ଗୋ।